ହାଇ ଫ୍ରେଣ୍ଡସ୍, ସ୍ୱାଗତ କରୁଛେଁ ଆଉ ଗୁଟେ ନୂଆ ଭିଡିଓକେ। ତ ଇଟା ଗ୍ରାସ୍ କଟର୍, ଦେଖୁନ୍। ଆଜ୍ ଖେତର୍ ଘାସ କାଟ୍ମା ଆଉ ପାଏନ୍ ପାଏନ୍ ଟିକେ ବାନ୍ଧମା। ଇ ତ ଖେତ୍ ଜୁତି ଦେଲେ ନା, ଦେଖୁଛନ୍। ସବୁ ଟ୍ରାକ୍ଟର ରୋଟାଭେଟର ଜୁତା ହେଇଛେ। ଏଟା ହଉଛେ ମୋର୍ ଭାଇ। ତ ଦୁହେଁ ମିଶିକରି ଘାସ କାଟ୍ମୁ ଘାଏ ଘାଏ। ଆମର୍ ଗାଁ ଇଟା ପହ୍ଲା ପକେଇ ଦେଇଛନ୍, ହେଲାନ 8 ଦିନ୍ ଲେଖା। କେତେ କେତେ ଦେଖୁନ୍, ଇଟା ପଛେ ପକାଲାଟା ଧୀରେ ଧୀରେ ବଢୁଛେ। ଇଟା ହିଁ ପଛେ ପକାଲାଟେ। ବଡ଼ ବଡ଼ଟା ଆଉ ଦିନେ 8-10 କେ ରୁଆ ହେଇଯିବା। ଆମେ ପହଞ୍ଚିଲୁନ ଆମର୍ ଖେତ୍କେ, ଏଛିନି ଷ୍ଟାର୍ଟ କର୍ମା। ଏନେ ମୋର୍ ବଡ଼ ବାପା ଘରେ ଇଟା ଜୁତଲେନ ପହ୍ଲା ପକାବେ। ଆମର୍ ଏସବୁ ବୁନା ହେବା, ତ ବୁନବାର ଭିଡିଓ ବି ଦେଖାମା ଯଦି ଟାଇମ୍ ହେବା ବେଲେ। ଏସବୁ ବୁନବାର ଅଛେ ଏଥର, ରୁଆ ନାଇଁ କରମୁ, ଲେବରର ବହୁତ ପ୍ରୋବ୍ଲେମ୍ ହଉଛି। ଆଇଲୁ ବେଲେ ଟିକେ ମୁସମୁସିଆ ଖରା କରବା ଲାଗି କରୁଥିଲା। ଇଟା ଜୁତା ସଲାନ, ଆର୍ ଜୁତା ବି ସାରିଦେଲୁନ ଏଥିର୍। ଦୁଇ ଭାଇ ଛାଞ୍ଚୁଛୁଁ, ଆଉ ମୋର୍ ବାପା ଜୁତୁଛନ୍ ଇଟା। ଇ ଖେତ୍ ବି ଆର୍ ଛାଞ୍ଚମୁ, ଆଉ ଇଟା ବର୍ଷା ବି ହେଇ ବସଲାନ, ଦେଖୁଥିବେ, ଦିଶୁଥିବା ଟିକେ ଟିକେ। ତ ମେଘର୍ ପାଗ୍ ବି ବଦଲି ଗଲାନ ପୁରା। ଏଛିନି ଜବର ବର୍ଷା ହେବାର୍ ଲାଗି ଦିଶୁଛେ ତ, ଦେଖୁନ୍। ଘାସ କଟା ମେସିନ୍ଟା ଖରାପ ହେଇଗଲା, ଏୟାର ନାଇଁ ଯାଉଛେ ଲେଖା ଲାଗୁଛେ, ଚଲବାର୍ ନାଇଁ ତ ଆଉ। ତ ଏଟାକେ ବେଲହୁକା ବନେଇ ନେମା, ଆଉ ଯଦି ଚଲବା ବେଲେ କାଲି ଆଡ଼ିକେ କାଟମା। ତ ଭାଇମାନେ, ଏନେ ଆମର ପାୱାର ଟିଲର ଏଇଟା ଚଲଲାନ ଆନିକରି। ଆଉ ଏଇଟା ବଡ଼ ବାପାର ପାୱାର ଟିଲର, ଦୁଇଟା ପାଖେ ପାଖେ ଚଲୁଛେ। ଟିକେ ଯେନ୍ଟା କି ଦେଖେଇଥିଲି, ଏନ୍ତା ହଉଛେ। ଘାସ କାଟିଦେଲେ କାଣା କି ଆର୍ ଛଞ୍ଚାଟା ସୁବିଧା ଅଛି, ନାଇଁ ତ ହାତେ ଦାଇଲା ବେଲକେ ବହୁତ ଟାଇମ୍ ଲାଗିଯାଉଛେ। ତ ଇ ସବୁକେ ଜୁତବାର ଅଛି ଆଜକା ଏତିକେ, ଯେତେ ଦୂର ପାରମା। ଏବେ ଟାଇମ୍ ହେଇଗଲାନ, ଇଟା ବି ତଲକି ଆମର ଖେତ୍ ଯେ ପଛେ ଜୁତମା।